ଫ୍ରେଣ୍ଡସ୍, ଜୟ ମାତା ଦି ଏଣ୍ଡ ଗୁଡ୍ ମର୍ଣ୍ଣିଂ। ଆପଣମାନେ କେନ୍ତା ଅଛନ୍? ମୁଇଁ ତ ଭଲ୍ ଅଛେଁ। ଆର୍ ଦେଖୁନ୍, ଆଜି ହେଲା ବୁଧବାର, ଆଉ ବୁଧବାର ଦିନେ ମୁଇଁ କାଣା ସ୍ପେଶାଲ୍ ଆପଣଙ୍କୁ ଦେଖଉଛେଁ ଯେ, ଆଉ ଆଜି କାଏଁ ସ୍ପେଶାଲ୍ ଡେ ବି ମୁଇଁ ବତାମି। ଆର୍ ଦେଖୁନ୍, ଆଜିକା ହଉଛେ ଅକ୍ଷି ତୃତୀୟା, ଆଉ ଅକ୍ଷି ତୃତୀୟା ଦିନେ ଆମର୍ ଓଡ଼ିଆମାନଙ୍କର ବହୁତ ଖାସ୍ ଦିନ୍ ଥିସି। ସେଥିର୍ଲାଗି ବୋଲି ମୁଇଁ କାଲି ମାର୍କେଟନୁ ଫୁଲ୍ ଆନିଛେଁ ଆଜି ପୂଜାର୍ ଲାଗି ବୋଲି। ଆଉ ମତେ ପଦମ୍ ଫୁଲ୍ ବହୁତ ଭଲ୍ ଲାଗ୍ସି। ଆଉ ଦେଖୁନ୍, କେତେ ସୁନ୍ଦର 108 ପାଖୁଡ଼ା ବାଲା। ଆଉ କଢ଼ୁଆ ଆନିଥିଲି, ବାକି ଆଜି ଫୁଟି ଯାଇଛେ। ଆଉ ବହୁତ ସୁନ୍ଦର ଦେଖାଯାଉଛେ। ଆଉ ଦେଖୁନ୍, କେତେ ଆନିଛେଁ ଯେ, ଅଧା ଫୁଟି ଯାଇଛେ ଆଉ ଅଧା ଫୁଟିନି। ଆଉ ଆଜି ପୂଜା କର୍ମା, ଆଉ ଟାଇମ୍ ହେବା ବେଲେ ଦେଖମା, ମନ୍ଦିର୍ ଯିମା। ଆଉ ଟାଇମ୍ ତ ବାକି ଦେଖୁଁ, ଛୁଆମାନକେ ଦେଖିକରି ମତେ ଲାଗୁଛେ କି ଯେଇ ପାରମି ଲେକେ, ଲେକିନ୍ ଦେଖୁନ୍, ଗଲେ ମୁଇଁ ଆପଣଙ୍କୁ ଦେଖାମି। ଆଉ ଦେଖୁନ୍, ମୁଇଁ ପୂଜା ପାଠ ସାରିକରି ଏବେ ଆସ୍ଲି। ଆଉ ଏଇଟା ଟିକେ ଖାଉଛେଁ, ଖିରି ଟିକେ ବନେଇଥିଲି, କାରଣ ଆଜି ଅକ୍ଷି ତୃତୀୟା ଆଉ ମୁଇଁ ଉଷୁନା ନାଇଁ ଖାଏଁ। ଆଉ ବାବୁମାନେ ତ ସବୁ ଜିନିଷ୍ ଖାଇବେ, କିଛି ନି ତାକନ୍। ମୁଇଁ ଖିରି ଟିକେ ଏଇଟା ଖାଇଦେସିଁ ବୋଇଲି। ଆଜି ଯିମା ବେଲେ ପଛେ ମନ୍ଦିର୍ ଯିମା, ଆଉ କାଣା କାଣା ସପିଂ କରିକି ବି ଆନବାର୍ ଅଛି, ସାମାନ ପତର୍ ନେଇକି ଆସ୍ମା ବୋଇଲି। ଆଉ ଦେଖୁନ୍, ମୁଁ ଖାଇ ଦଉଛେଁ। ଆଉ ଆଜିକା ଆମର୍ ଓଡ଼ିଆମାନଙ୍କର୍ ଖାସ୍ ଜିନିଷ୍ କାଣା ହେଲା ଯେ କି ଆମେ ଆଜକା ଆମେ ଉଠିଥିସୁଁ, ଖେତ୍ ଖଲାର୍ କାମ୍ ମାନେ ଷ୍ଟାର୍ଟ କରସୁଁ। ଆଉ ରଥଯାତ୍ରା ଯେନ୍ ହେସି, ରଥର୍ ପ୍ରସ୍ତୁତି ଆଜି ଫାଷ୍ଟ କରି କରସନ୍, ସେଥିର୍ଲାଗି ବୋଲି ଆଜି ଖାସ୍ ଦିନ୍ ଏ। ଆଉ ଦେଖୁନ୍, ମୁଇଁ ଖାଇ ପିଇ ସାରସି।